ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଛୋଟିଆ ଭ୍ଲଗ୍ ଭିଡିଓଟେ ସମସ୍ତଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ ଆଜିର ଭିଡିଓ। ତ ଇନ କିନି ଆମୁଲ ଯେନ୍ଟା ମୁଇଁ ଚପାବତୀ ବନେଇକି ରଖିଥିଲି, ସେଟାକେ ଟିକେ ଧୁଇଦେଲି। ଯେନ୍ ଆମକେ ବି ତମେ ବାହାରେ ଶୁଖେଇଛ, ସେଟାକେ ଯେତେବେଲେ ଆଚାର କରବ କି ପାକବ, ସେଟାକେ ଶୁଖାବ ଧୁଇ କରି, ତାପରେ ଯାଇକରି ଯାହା ବି କରବ, କାରଣ ଇଥି ବହୁତ ସାରା ଧୁଇଲ୍ ଗୁଣ୍ଡ ଇଟା ସେଟା ପଡ଼ିଥିସି ଆର୍ ଉଡ଼ି ବି ଥିସି, ହେଥିର୍ ଲାଗି ଧୁଇ କରି ଏଖା ସବୁବେଲେ କାମ୍ କରବ। ତ ଇନ ମୁଇଁ କପଡ଼ା ଗୁଟେ ବିଛେଇ ଦେଲି, ତାପରେ ଗୁଟେ ଗୁଟେ କରି ଇଟାକେ ଶୁଖେଇ ଦେଲି। ତ ଇଟା ମୁଇଁ କାଣା କରମି, ଆଗକେ ଆପଣମାନଙ୍କୁ ମୁଇଁ ବତାମି, ଯେନ୍ଟା କି ନାଇଁ କେଁ ନା ମୁଇଁ ରସ୍‌ରେ ପାକମି, ନା ମୁଇଁ ମସଲା ଗୁଣ୍ଡରେ ପାକମି। ଇଟାକେ ମୁଇଁ କାଣା କରମି ଯେ ଚିନି ରସ୍‌ରେ ବୋଲୁଛେଁ ବଲ। ତ କାଣା କରମି ଯେ ଆପଣମାନେ ଲାଷ୍ଟ ପତେ ଦେଖୁଥିବେ। ଯଦି ଭିଡିଓଟା ଭଲ୍ ଲାଗବା, ଗୁଟେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେଇଥିବେ। ତ ଇନ ଦେଖିପାରୁଥିବେ, ପୁରା ସବୁକେ ମସ୍ତ ପୁରା ଗୁଟେ ଗୁଟେ କରି ଶୁଖେଇ ଦେଇଛେଁ ଫର୍ଲେ ଫର୍ଲେ କରି। ଇଟା ଟିକେ ଓଲମରା ହେବା, ତାପରେ କିନି ଇଟାକେ ମୁଇଁ କାଣା କରୁଛେଁ ଦେଖବେ। ତ ନୁନ୍ ଦେଇକରି, ମିର୍ଚା ଗୁଣ୍ଡ ଦେଇକରି ଇଟାକେ କିନି ମୁଇଁ ଏନ୍ତା ବେଲେ ପାଗମି ବଲ। ତ କାଏଁଥି ପାଗମି, ସେଟା ଆପଣମାନଙ୍କୁ କହୁଛେଁ। ତ ମୁଇଁ କିନି ଆମ୍ ଦୁରା ଆମର୍ ଘରୁ ଯେନ୍ ଆଇନଥିଲି, ତାପରେ ଦେବ୍ ତ ଅଧା ବାକି ବିକିଦେଲେ, କାରଣ ବେପାରୀ ଘର୍, ଦୁକାନବାଲି ଘର୍ ତି କେବେ କାଏଁ ଜିନିଷଟା ବିକ୍ରି ନାଇଁ ହୁଏ ବୋଲି ଜାନୁଛନ୍ କାଏଁ କହ। ତ ସେଥି ଆମ୍ ଦୁରା ବାଗି ଥିଲା, ତାପରେ ଇଟା ଛୋଟ୍ ଛୋଟ୍ ଆମ୍ ବି ଦୁରା ବାଗି ଥିଲା। ତାପରେ ମୁଇଁ କାଣା କନି ଦେଖ, ବଡ଼୍ ଆମ୍‌କେ ତ ଚିପି ହେସି ହାତେ, ଲେକିନ୍ ଛୋଟ୍ ଛୋଟ୍ ଆମ୍‌କେ କେତେବେଲେ ବି ଚିପି ନାଇଁ ପାର। ତ ସେଥିର୍ଲାଗି ମୁଇଁ ଗୁଟେ ଯୁଗାଡ଼ ଲଗାଲି, ଷ୍ଟିଲ୍ ବାଲ୍ଟିନ୍ ଗୁଟେ ଆନ୍‌ନି, ତାପରେ କିନି ସେଟାକେ ଭଲସେ ଧୁଇ ଦେଲି। ଧୁଇ ସାରଲା ପରେ କିନି ହେଟା ମା କାଣା ଗୁଟେ କହୁଥିଲେ ଯେ କିନି ମୁଇଁ ହେଟା କହୁଥିଲି, ମତେ ସୋର୍ ନାଇଁ ନା, ଏତ୍କି ଟିକେ, ଏତ୍କି ଟିକେ ତ ବୋଲିକରି। ତାପରେ ଭଲ୍ ଭଲ୍ ଆମ୍‌କେ କିନି ବାଛି ବାଛି କରି ଧୁଇ ଧୁଇ କରି ଦେମି, ଆର୍ ସବୁକେ କିନି ରସ୍ ଚିପି କରି ମୁଇଁ ସୁଖାମି। ଆମ୍ ସରା ଯେ ନାଇଁ କହେସନ୍ କେଁ ହେନ୍ତା। ତ ହେ ଯେନ୍ ଆମୁଲ୍ ଯେନ୍ ନାଇଁ ହେଇଛେ କେଁ, ସେଟାକେ କିନି ଏନ୍ତା ରସ୍‌ରେ ସାନି କରି ସୁଖାମି। ସେଟାକେ ସୁଖାମି, ତାପରେ ସେଟା ଚମ୍ପାବତୀ ବାଗି ହେବା। ଆରୁ ମିଠା ଆମ୍‌କେ ଯେନ୍ ନାଇଁ କେଁ, ଯେନ୍ଟା ସେ ମିଠା ଆମ୍, ସେଟା ଚମ୍ପାବତୀ ବନାସନ୍। ତ ଇଟା କିନି ଚମ୍ପାବତୀ ବାଗି ତ ନାଇଁ ବନେ, କାରଣ ଆମୁଲ୍ ଟର୍କେଲ୍ ଆମ୍ ଏ। ତ ଯେନ୍ଟା କି ମୁଇଁ ଛୁଲି ଛୁଲି କରି କରିଥିନି, ଗୁଟେ ଯୁଡ଼େ ସିନା ମିଠା ଆମ୍ ଥିଲା, ବାକି କିନି ବହୁତ ଖଟା ଆମ୍ ଥିଲା। ତ ଖାଲିଟା ତ ଖାଇ ହୁଏ ନାଇଁ, ଆରୁ ମୁଇଁ କେତେ ଚିନି ଆରୁ ମସଲା ପାଉଡର ପାଏମି କହନୁ? ଡେଲି ଡେଲି ଆଚାର୍ ବନଉଛେଁ, ଯେତେ ବି ଆଚାର୍ ବନେଇଛେଁ କିନି ସବୁ ଦେଇ ଦେଇ କରି ହି ମୋର୍ ସରସି, କାରଣ ମୁଇଁ କାହାକେ ମନା କରି ନାଇଁ ପାରେ। ଆର୍ ମୁଇଁ ଯେତେ ଭଲ୍ ବନସି କିନି ଲୋକର୍ ସାମ୍ନାରେ ହେତ୍କି ଖରାପ୍ ବି ହେସି ବୋଲ। ତ ହେନ୍ତା ନାଇଁ ହେସି ଯେ ମତେ ସଭେ ଭଲ୍ କହେସନ୍ ବୋଲି। ତମେ କିନି 100 ଦିନ୍ ଭଲ୍ କାମ୍ କରିଥ, ବାକି କିନି ତମକେ କିଏ ସୋର୍ ନାଇଁ କରେ, ଲେକିନ୍ ଗୁଟେ ଦିନ୍ ଖରାପ୍ କାମ୍ କରିଦବ କିନି, କିଛି ଗୁଟେ କାହାକେ ଯଦି ନାଇଁ ଦେଲ, ତାପରେ ତାହାକେ ଜବାବ୍ ଟିକେ ଦେଇଦେଲ କି କାଣା ଗୁଟେ କିଛି କରିଦେଲ ନି, ହେ ତ ହେନ୍ତାଟା ନା, ଆମେ ତ ଆଘରୁ ଜାନିଥିଲୁ ବୋଲିକରି କହିଦେବେ, ଜାନିଛ। ମୁଇଁ କିନି ଗୁଟେ ଟାଇମ୍ ଥିଲା ଯେ କିନି ଆମର୍ ଘରକେ କେନ୍ ଲୋକ୍ ବି ନାଇଁ ଆସତେ ଗା, କୁନୁଆ କମ୍ ନାଇଁ ଆସତେ ବାଗି ଲାଗେ। କେଁଥିର୍ ହେନ୍ତା ଲାଗେ ଜାନିଛନ୍? ସେତେବେଲେ କିନି ଆମର୍ ଘର୍ ତି ନା ଚଉଲ୍, ନା ଦାଏଲ୍, ନା ଶାଗ୍, ନା ତୁନ୍। ଇଆଡ଼େ ମୋର୍ ଶାଶ୍ କି ମୋର୍ ଶଶୁର୍ ବି କିନି ଇଟା କି ହେଟା ରାନ୍ଧବୁ ବୋଲିକରି ବି କେତେବେଲେ ବି ନାଇଁ କହି ଦଉଥାଇ। ତ ମତେ କିନି ସେତେବେଲେ ପୁରା ମାନେ କାଣା ରାନ୍ଧମି, ଲୋକ୍ ଗୁଟେ ଆସ୍ବେ ବେଲେ କାଣା ରାନ୍ଧମି, ପୁରା ଏନ୍ତା ଟେନସନ୍ ଜାନିଛ। କି ଅଣ୍ଡା ଟିକେ ଆନିଦେସୁଁ, କି ମାଂସ ଟିକେ ଆନିଦେସୁଁ, କି ମାଛ୍ ଟିକେ ଆନିଦେସୁଁ, ଲୋକ୍ ଗୁଟେ ଆଇସଛନ୍, ରାନ୍ଧବା କି ବାଟ୍‌ବା, କି ଶାଗ୍ ତୁନ୍ ଗୁଟେ ଆନିଦେସୁଁ, କୁବି ଟିକେ, ଆଲୁ ଟିକେ, ବାଇଗନ୍ ଟିକେ, ହେନ୍ତା ବିଲକୁଲ୍ ନାଇଁ। ଘରେ ଯାହା ଅଛେ ଖାଲି ଦାଏଲ୍ ସାଙ୍ଗେ ଟିକେ ବି ଦେଇଦେ। ତ ମତେ ଟିକେ ଲାଜ୍ ଲାଗେ ଯେ ସେତେବେଲେ ଦେଖ, ମୁଇଁ ତ କେବେ ନାଇଁ ଜାନବାର୍ ଯେ ଖାଲି ଦାଏଲ୍ ସାଙ୍ଗେ। ଆମର୍ ଘରକେ ଯେତେବେଲେ ଲୋକ୍ ଆସ୍ବେ ବେଲେ ଆମେ ତ ଭଜା କର୍ମୁ, ଦାଏଲ୍ କର୍ମୁ, ମାଂସ କର୍ମୁ, ପାପଡ଼ କର୍ମୁ, ଏନ୍ତା ବହୁତ୍ ସାରା ଜିନିଷ୍, ଆଚାର୍ କର୍ମୁ, ଲେମ୍ବୁ ମିର୍ଚା ଦେମୁ। ତ ଇନ ସେନ୍ତା ମତେ ଆଦତ୍ ନାଇଁ ଥିଲା, ମୁଇଁ ତ ଜାନି ନାଇଁ ଥାଇ ଯେ ଖାଲିଟା ବି ଲୋକ୍ ଖାଏସନ୍ କେଁ ବୋଲିକରି। ତାପରେ ସେତେବେଲେ ମତେ ଲାଗେ ଯେ କିନି ଭଗବାନ୍, କେନ୍ ଲୋକ୍ ଆମ ଘରକେ ନାଇଁ ଆସୁ ବୋଲିକରି। ଲେକିନ୍ ଆଏଜକା ଡେଟ୍‌ରେ କିନି ଲୋକ୍ ଯଦି ଆସ୍ଲେ ମତେ ବହୁତ୍ ଭଲ୍ ଲାଗ୍ସି ଯେ, ମାନେ ଦେଖ, ମୁଇଁ ଯଦି ଲୋକ୍ ଆସ୍ଲେ ଦୁଇ ଚାର୍ଟା ତୁନ୍ ଶାଗ୍ ବି ରାନ୍ଧି ପକାସି, ଭଜା ଟିକେ, ଖଟା ଟିକେ, ଦାଏଲ୍ ଟିକେ ଏନ୍ତା କରିକିନା। ତ ଏବେ ମତେ ଲୋକ୍ ଆସ୍ଲେ ମତେ କାଏଁ ଯେ ଭଲ୍ ଲାଗ୍ସି ଜାନିଛ କିନି? ମୁଇଁ ଦେଖ, ଘରେ ଆଏଜକା ଡେଟ୍‌ରେ କିଛି ଥିର୍ କମି ନାଇଁ ନା, ଭଗବାନ୍ କୃପାରୁ ସବୁ ଅଛେ। ଆରୁ ଆମେ ଦୁଇ ଲୋକ୍ ହେଇକରି ବି ଭଲ୍ କମଉଛୁଁ, ତ ମତେ କିନି ଏନ୍ତା ଲାଗ୍ସି ଯେ ଏବେ କାଏଁ ଯେ ଲୋକ୍ ନାଇଁ ଆସୁଛନ୍। ତ ଇଟା ଆୟୁ କିନି ଆମ୍ ରସ୍ ଯେନ୍ଟା ମୁଇଁ ଚିପି ଦେଇଥିଲି କିନି, ସେଟା ନେଇକରି ଶୁଖେଇ ଯାଇଥିଲା ସାୟଦ୍, ନାଇଁ, ଶୁଖି ଯାଇଥାଇ। ମୁଇଁ ଏନ ବାହାରେ ରଖିଦେଇଥିଲି। ଏଇଟା ପପରାକେ ଆମ୍ ରସ୍‌କେ ମୁଇଁ ଶୁଖେଇ କରି ଆସିଥିଲି ନା, ଯେନ୍ଟା କି ବଡ଼୍ ବଡ଼୍ ଆମ୍‌କେ ଶୁଖେଇଥିଲି ବଲ। ତ ଏଇଟା ଛୋଟ୍ ଛୋଟ୍ ଆମ୍‌କେ ସିନା ମୁଇଁ କେଚି ଦେଲି, ଆର୍ ତାପରେ ସବୁ ଚୁପାର ରସ୍‌କେ ଆର୍ ଟାଁକର ରସ୍‌କେ ବାହାର୍ କରିଦେମି। ଦୁଇ ହାତର୍ ମାଟ୍ ଚିପବାକେ ପଡ଼୍ସି, ଆର୍ ହାତ୍‌କେ ସଫା କରି କରି ଧୁଇ କରି ଏଖା ମୁଇଁ ରସ୍‌କେ ଚିପ୍ସି। ଇଟା ତ ବଡ଼୍ ଆମ୍ ନେସେ ଯେ ସେଟାକେ ଚଖୁଥି କାଟ୍‌ଲ, ଗ୍ରାଇଣ୍ଡରରେ କିନ୍ଦ୍ରି ଦେଲ ଆର୍ ଶୁଖେଇ ଦେଲ, ହେନ୍ତା ନେସେ। ଇଟା ହାତେ ଜୋର୍ ଲଗାକେ ଚିପନା ପଡ଼ତା ହେ। ତ ବସ୍, ସେଟା ଥିଲା କଥା। ଇନ ଟାଙ୍କ୍ ମନକେ ବି ମୁଇଁ ଏନ୍ତା ଟିକେ ଟିକେ ଚିପି ଦେଇ କରିକିନି ଏନ୍ତା କାଢ଼ି ଦଉଛେଁ। ଆର୍ ସେ ରସ୍‌କେ କହେମି ଯା ଶୁଖେଇ କରି ଆସ୍‌ବୁ ବୋଲିକରି, ସେ ଶୁଖେଇ ଯିବା ଆୟୁ। ଆରୁ ମୁଇଁ କିନି ଟାଙ୍କ୍‌କେ ଫେର୍ ଥରେ ଆଦ୍ରି ଆଦ୍ରି କରି ଫେର୍ ମାନେ କୁଟି ଦେମି, ଆର୍ କୁଟି କରି ସେ ରସ୍‌କେ ଫେର୍ ଚିପି ଦେମି। ତ ବସ୍, ସେଟା ଥିଲା କଥା। ତ ଇନ ଆମର୍ ଘରେ କିନି ଆମ୍ ସିଜନ୍ ଆସ୍‌ଲା ବେଲେ ମାନେ ଆମ୍‌ର କାଣା ନେଇ ବନେ କହ, ଖାଲି ଆମ୍, ଆମ୍, ଆମ୍ ହେଇକରି ଦିନ୍ ଯାଏସି। ଖରା ମାସ୍ ଗୁଟେ କିନି ଖାଲି ଆମ୍, ଆମ୍ ହେଇକରି ଆମର୍ କଟି ଯାଏସି, ଜାନିଛ। ଖାଏଲା ବେଲ୍‌କେ ମିଲବା ଯେ କେତନି କେତେ, ଆର୍ ନେଇ ଖାଏଲା ବେଲ୍‌କେ ନେଇକା କିଛି ବି ନାଇଁ ମିଲି, ହେନ୍ତା ଲାଗ୍‌ସି। ତ ମୁଇଁ ଆସ୍‌ଲା ବର୍ଷେ ଥରେ କିନି ମୁଇଁ ନି ଜାନିଥିନି ଯେ ଆମ୍ ପାପଡ଼ କେନ୍ତା ବନାସନ୍। ତାପରେ ମା କହେଲେ ଯେ ପେନ୍ ହାତ୍ ହି ହି କରି ଚିପ୍‌ବୁ, ପେନ୍ ହାତ୍ ହି ହି କରି ଚିପ୍‌ବୁ। ତାପରେ ମାନେ ଆମ୍‌ର କିନି ସବୁ ପେନ୍‌ଟା ଭାଗି ଯାଏସି, ବସ୍ ରହେସି ତାର୍ ସେ ଚୁପା ଟିକେ। ତ ପେନ୍ ହାତ୍ ହେଇ ହେଇ କରି ଚିପେ, ମୁଇଁ ପେନ୍ ତି ଚିପ୍‌ତି ଚିପ୍‌ମି ଚିପ୍‌ତେ, ତ ପେନ୍ ଗୁଟେ ନେଇ, ହେଟା ଗୁଟେ କାଣା ଯେ ହେଟା ରହେବା କହନୁ ପେନ୍? ଆର୍ ସେଟାକେ ଫେର୍ ପପରା ତି ଶୁଖାବ ଯେ ପେନ୍ କେତେ ବରସ୍ କରି ଶୁଖବା? ନେଇ ଗନ୍ଧବା ହେ ପେନ୍, ଛୁଚା ପେନ୍, ହେଟାକେ ଆମ୍ ରସ୍ ଯେ ଶୁଖିଯିବା କେଁ? ତ ହେନ୍ତା କରିକିନି କୁହିଗଲା। ସେତେବେଲେ କିନି ଆୟୁ ଦେହରେ ଥିଲା, ଏତେ ବଡ଼୍ ପେଟ୍ କରି କରି ମୁଇଁ କେତେ ଧର୍ସ କଲେ ପୁରା ବସ୍ତେ ଆମ୍‌କେ ଚିପିଥିଲି। ବୁଆ ଗୋ, ଶୁଖେଇ ନାଇଁ ଜାନିଥିଲି ବୋଲିକରି ସବ୍ କୁହିଗଲା। ମତେ ଏନ୍ତା ବାଧେ ଯେ କିନି କାଣା କହେବ। ହେନ୍ତା ଛୋଟିଆ ଛୋଟିଆ ଜିନିଷ୍ ମାନେ ଏନ୍ତା ଟାଇମ୍‌ରେ ସୋର୍ ଆଏସି ଜାନିଛ। ଆର୍ ଏବେ ତ ମୋର୍ ଭ୍ଲଗ୍ ଭିଡ଼ିଓ ଅଛେ, ମୋର୍ ଛୁଆମାନେ ସବୁ ଦେଖିବେ ନି ଅଂଶୀ। ତ ଇଟା ମୁଇଁ ତାପରେ କୁଟିଦେନି। ଏନ୍ତା କରି କୁଟିଦେବ ବେଲେ କିନି ରସ୍‌ଟା ଖୁବ୍ ଜଲ୍ଦି ବାହାରି ଯାଏସି ଜାନିଛ, ଆର୍ ତମକେ ବେଶୀ ମେହନତ୍ କରବାର୍ ଲାଗି ନାଇଁ ପଡ଼େ। ହେଥିର୍ ଲାଗି ମୁଇଁ କାଣା କରସି, ଠେଙ୍ଗା ଗୁଟେରେ କି ଏନ୍ତା ବାଡ଼ି ଗୁଟେରେ କୁଟତେ କୁଟି ଦେସି ଯା ଦୁରକୁଟା। ତାପରେ ଶୁଖେଇ କରି ଆସିଲା, ତାହାକେ ଦେଇଦେଲି ମୋବାଇଲ୍। ଆର୍ ମୁଇଁ ସବୁବେଲେ ଦେଖେଇ ନାଇଁ ଦିଏଁ ବଲ ତ, ଆରୁ ମୁଇଁ ପାସୱାର୍ଡ଼ ବି ନାଇଁ କହେ, କାରଣ ମାନେ ଖୁଲି ଖୁଲି କରି ମନ୍‌କେ ମନ୍ ମନ୍‌କେ ଇଚ୍ଛା କରି ଦେଖିବେ ବୋଲିକରି, ହେଥିର୍ ଲାଗି ତ ପରେ ମୁଇଁ ନୁକେ କରି ଖୁଲସି। ତ ଇନ ଶୁଖି ଯାଇଥିଲା ନା ଟିକେ ବାଗି, ତାପରେ ଆମ୍ ରସ୍ ଯେନ୍ ବାହାରିଲା ଟାଙ୍କରୁ, ସେନ ମୁଇଁ ଇଟାକେ ମିକ୍ସ କରିଦେସି ଆର୍ ତାପରେ ଶୁଖେଇ ଦେସି। ଯେନ୍ଟା ମୁଇଁ ଆୟୁକେ ଦେଲି ଶୁଖାବାର୍ ଲାଗି, ସେଟାକେ ସେ କପଡ଼ାରେ ଗୁଟେ ଶୁଖେଇ ଦେଇକରି ଆଇସଛେ, ରୁକି ଦେଇକରି ଆଇସଛେ ବଲ ତ। ସେଥି ନୁନ୍, ମିର୍ଚା, ମସଲା, ଯାହା ବି ବଲ ତ, ନୁନ୍ ମିର୍ଚା ଏନ୍ତା ଦେଇକରି ଇଟାକେ ମୁଇଁ ସାନି ଦେମି ଆର୍ ସେଟାକେ ଶୁଖାମି ଗୁଟେ ଗୁଟେ କରି। ତ ସେଟା ଦେଖବେ ଆର୍ କେବେ ଗୁଟେ ଭ୍ଲଗ୍‌ରେ। ଇଟା ମୁଇଁ କିନି ଭିଡ଼ିଓ ମୋର୍ ବନାବାର୍ କିଛି ମନ୍ ନାଇଁ ଥିଲା ଆଜି, ହେଥିର୍ ଲାଗି ଏଖା ମୁଇଁ କିନି ମାନେ ଟୁଟା ଫୁଟା ଭିଡ଼ିଓ କରିଦେଇଛେଁ। ଆରୁ ଯଦି ମିଠା ଆମ୍ ଅଛେ ବେଲେ ତ ହେନ୍ତା ବି ଖାଇ ହେସି, ଆର୍ ଇଟାକେ କିନି ଆଚାର୍ ବି ପାଗି ହେସି। ଲେକିନ୍ ମୁଇଁ ଆଚାର୍ ନାଇଁ ପାଗେଁ ବୋଲୁଛେଁ, ମୁଇଁ ଖାଲି ହେନ୍ତା ରସ୍‌ରେ ଏନ୍ତା ପାଗି ଦେଇଥିମି। ଇଟା ମାନେ ତ 2-4 ଦିନ ସିରସିରା କରିଦେବେ, ଖାଲି ଖାଇବାର୍ ଅଛି ଆମର୍ ଘରେ। ଆମର୍ ଘରେ ଥିଲା ହେଲେ କିନି ଆମ୍ମା କିନି ନୁକେଇ କରି ରଖବା ଆଚାର୍ ମନକେ। ମୁଇଁ ଗୁଟେ ଚଟୋରି ଲୋକଟେ ଜାନିଛନ୍, ତ ନୁକେଇ କରି ରଖବା ବୁଆ ଗୋ। ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକରି ଥିବେ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। କାଁ ହେଲା? ଖାତା ଘିନମି ବୋଲିଥିଲା କେ ଯେ, ଆରେ ମୁଇଁ ଦେମି, ଆ ପଇସା ଦେମି ଆ। ଏଇ ନଟ, କାଇଁ ଚାଲୁ? ତ ଆମେ ବାହାରିଛୁ ଆମର୍ ଗାଁ, ଆୟୁ ଅଂଶିକାକେ ନେଇ ନଉନା, ଆମ୍ ଆନି ଯାଉଛୁ ଆମେ ଆକ୍ଚୁଆଲି। ତ ମୁଇଁ ତ ଯିବାର୍ ନାଇଁ ଥାଇ, ଲେକିନ୍ ଇ ଲୋକଟା ଛାଡ଼ି ହେବା, ହଁ, ତ ହେଥିର୍ ଲାଗି ଫେର୍ ଯିବାକେ ପଡ଼ୁଛେ। ଆରୁ ତ ବହୁତ ଦିନ ପରେ ପିନ୍ଧିଛେଁ ଆଜି ମୋର୍ ଡ୍ରେସ୍ ମାନେ ସବୁ ମୁଇଁ ଦେଖିଲି ଯେ ସବୁ ମତେ ଟାଇଟ୍ ଟାଇଟ୍ ହଉଛେ, ମାନେ ପୁରା ହେଇଗନି ନା। ଆରୁ 70 କେଜି ତକ୍ ଅଛେଁ ଫିଲହାଲ। ଯେତେ ଡାଇଟିଂ କରମି ଆର୍ ଶୁଖମି ବେଲେ କି ହେତେ ଆର୍ ବଢ଼ତେ ଯାଉଛେ। ଭିଡ଼ିଓ ପାସରିଲୁ ନା? ଥଣ୍ଡା ପିଇ ପିଇ କରି କେନ୍ତା ହେସନ୍ ଲୋକ୍ ଯେ। ଜଲଜିରା ତ ବିଲକୁଲ ନାଇଁ, ହେନ ଖାଲି କେମିକାଲ ଥିସି, ଜଲଜିରା ବିଲକୁଲ ନାଇଁ। ମୁଇଁ ଆନିଦେମି ନା ତତେ। ମୁଇଁ ଆନିଦେମି ହିଆଡ଼ୁ। ହଁ, ସ୍ପ୍ରାଇଟ୍ ଆନିଦେମି। ଇଟା କବାଟ ତାଲାକେ ଦେ। ବହି ପତ୍ର ବାହାର କଲୁ କା ଟିଉସନ୍ ଯିବା ଲାଗି? କେନ୍ଟା? ହଁ, ତାଲା ଦେ, ଚାବି ନେ। ଇଟାକେ ନେଇ ଦେବୁ। ଆର୍ ଗୁରସ୍ ଆନବୁ ଆର୍ ଫ୍ରିଜରେ ଭରି ଦେଇଦେବୁ। ତୋର ନନା ଘରକେ ଦେଲୁ କେଁ? ବରଫ ନି ଦେଲୁ? ହଁ। ଇଟାକେ ଘରେ ଭରି ଦେଇଥିଲେ ବନେଇଥିତା ହୋ। ନାଇଁ, ଉଇଲ୍ ଅଛି କି ନି? ଲୋକ୍ କାମୁଡ଼ି ନି ଯିବେ। ହଁ? ଇନ ରେଡି ହେଇ ସାରିଛନ୍ ଚଷମା ଫସମା ଲଗେଇ କରି ଗାଡ଼ି ଘୁଟଘୁଟେଇ କରି ଚାଲଲେ ପୁରା ମାନେ ବୁଲେଟ୍ ବାଗି ଫିଲ୍ ହଉଥିବା ଆରୁ। ୱା, ମୁହଁ ଯେନ୍ ମାତ୍ରେ କହୁଛ ଯେ ତ ସତ୍ ହେବା ନା ବାଗି ଲାଗୁଛି। ତ ଚାଲନୁ ଯାଇକରି ଆସ୍ମୁ। ଆଘେ ଆମେ ଟିଟଲାଗଡ଼କେ କିନି ଲାଗୁଥିଲା ଯେ ଏତ୍କି ଦୂର୍, ଆର୍ ଏବେ ଯାଇକରି ସାଙ୍ଗେ ସାଙ୍ଗେ ପଲେଇ ଆସୁଛୁ, ମାନେ ହେଇ ଜାଗାକେ ଯାଇକରି। ଆଗୋ ଗାଡ଼ି ନାଇଁ ଢିଲବାର୍। ନି ଧର୍ ତ ହିଟି ପଡ଼ବୁ। ତ ଫେର୍ ଇନ ବାହାରି ଗଲୁ। ଆଜିର କିଛି ମୌସମ ସୁହାନା ସୁହାନା ଲାଗୁଥିଲା। ତ ବାଦଲ ପାଗ୍ ତ ନାଇଁ କରିଥିଲା, ଲେକିନ୍ ବେଶୀ ଖରା ବି ନାଇଁ କରୁଥିଲା। ଆର୍ ଆଜି ପୁରା ବାଦଲ ପୁରା କେଡ଼େ ସୁନ୍ଦର ଦିଶୁଥିଲା। ମତେ ଲାଗୁଛେ ଏଥର ମୋର୍ ମୋବାଇଲ ସଜାଲା ଦିନୁ ବେଶୀ ଟିକେ କ୍ଲିୟର ଦିଶୁଛେ ଆର୍ ଭିଡ଼ିଓ ଟିକେ ବେଶୀ ଇମ୍ପ୍ରୁଭ ହେଇଛେ ବାଗି ଲାଗୁଛେ। ତ ଫାଇନାଲି କିଛି ଇ ପ୍ରକାର ଭ୍ୟୁ ଥିଲା। ଆଜି ଆମେ ଦୁଇ ଲୋକ୍ ଏଖା ଯାଉଛୁଁ। ଆର୍ ଗାଡ଼ି ଯେତେବେଲେ ପୁରା ମୁଇଁ ବସି ଦେସି କିନି, ଆମର୍ ଦେବ୍ ବାବୁକେ ଏନ୍ତା ବୋତରେ ଡର୍ ଲାଗ୍ସି, ଭେଲ୍ ଗାଡ଼ି ଜମ୍ପ ମାରବା ବୋଲିକରି। କାଏଁ କର୍ମି ହେଲେ କହ? ସେତେବେଲେ ଏକ୍ଚୁଆଲି କିନି କାହାକେ ନାଇଁ ହସିଥିବାର୍ କଥା, ଜାନିଛ? ମୋର୍ ପତି ଦେବ୍ କିନି ଲୋକକେ ବଡ଼ା ହସନ୍। ଏ ଦେଖ ରେ, ତାର୍ ମୁନୁଷ୍ କେତେ ସୁକା ଭେଣିଟା, ତାର୍ ମେଜି କେତେ ଭୁସ୍କି। ହେଥିର୍ ଲାଗି ସାୟଦ୍ ମୁଇଁ ଭୁସ୍କି ହେଇଯାଉଛେଁ, ଜାନିଛ? ମତେ ହେନ୍ତା ଲାଗ୍ସି। ତ ଇଟା ଗୁଟେ ଗାଁ ଅଛେ, ପୁରା ସବୁ ଏରିଆ ପୁରା ଖଜୁର୍, ଖଜୁର୍, ଖଜୁର୍ ଏଖା ଥିସି। ମାନେ ଯାହିଁ ଦେଖ ଖଜୁର୍ ବଗିଚା, ଜାନିଛ? ଦେଖୁଛ କିନି କେତିନି କେତେ ମାନେ ଖଜୁର୍ ହି ଖଜୁର୍। ଇନ ପୁରା ବାଟ୍ ସାରା ମିଲସି, ଜାନିଛ କିନି? ଲେକିନ୍ ଘିନି କରି ଖାଇବ, ତମକେ ଫ୍ରିରେ ନାଇଁ ଦିଅନ୍, ସତ୍ କହବାକେ ଗଲେ। ତ ବସ୍ ଚାଲୁ, ଆମର୍ ଗାଁ मौसम है सुहाना सुहाना। ବାଦଲ କେତେ ସୁନ୍ଦର ଦିଶୁଛେ ନା? ବାଦଲ ଲାଗୁଛେ ଯେ କିନି ତମର୍ ପାଖେ ପାଖେ ସବୁ ଅଛେ। ସେ ରୁଆକେ ଯେନ୍ ବନା ନାଇଁ ହେଇଥିସି କେଁ, ପୁରା ହେ ଟାଇପର ଦିଶୁଛେ। କେଡ଼େ ସୁନ୍ଦର ଦିଶୁଥିଲା, ମତେ ତ ମାନେ ଲୋଭ୍ ଲାଗୁଥିଲା ପାଖେ ପାଖେ ପୁରା। ମାନେ ହେଥିର୍ ଲାଗି ଜୁମ୍ କରି କରିକିନା ଆମେ ଭିଡ଼ିଓ କରିଥିଲି, କିଛି କିଛି ଏନ୍ତା ମୋମେଣ୍ଟ ଥାଉ ବୋଲିକରି। କେଡ଼େ ସୁନ୍ଦର ଦିଶୁଥିଲା ନେ? ଏନ୍ତା ସୁନ୍ଦର ସୁନ୍ଦର ଜିନିଷ୍ ଦେଖଲେ କିନି ମତେ ବହୁତ ଖୁସ୍ ଲାଗ୍ସି। ଆପଣମାନଙ୍କୁ ଦେଖବାର୍ ଲାଗି ପସନ୍ଦ କେଁ କହ? ଏନ୍ତା ଭ୍ୟୁ କେଡ଼େ ସୁନ୍ଦର ହେଇଛେ ନେ? ବାଦଲ ପୁରା ସେ ରୁଆ ମାନେ ଲଟକିଲା ବାଗି। ତାପରେ କିନି ଆମେ ବାଟେ ନା ଗୁଟେ ଦୁକାନ ଦେଖଲୁ, ଏବେ ଗୁଟେ ନୂଆ ଓପନିଂ ହେଇଛେ ସାୟଦ୍। ତ ଆମେ କିନି ସେନୁ ମିଠା ଟିକେ ନେଇଯିମା ବଇନୁ। ପାଖେ ପେଟ୍ରୋଲ ପମ୍ପ ଅଛେ, ତ ପେଟ୍ରୋଲ ଭରାଲେ କିନି, ତ ହେଥିର୍ ଲାଗି ମିଠା ଟିକେ ନେଇଯିମା ବଇନି ମୁଇଁ। ଆର୍ ଆଜ୍ ତ ହେନ୍ତା ବି କିଛି ଶାଗ୍ ତୁନ୍ ନାଇଁ ନି ଦେବାର୍। ଆର୍ ଶାଗ୍ ତୁନ୍ ନି ଦେବ କାଣା, କିଛି ଶାଗ୍ ତୁନ୍ ଆମେ ନାଇଁ ଖାଉଁ ବଲସି। ତ ଖାଲି ଭେଜା ଦୁରେ ନେଇ ଦଉଛୁଁ, ଆର୍ କିଛି ବି ନାଇଁ ନି ଦେବାର୍ ହେଥିର୍ ଲାଗି ଆଜି। ଆରୁ କିଏ ଅଛେ ଘରେ ଖାଏବା? ମୁଇଁ ତ ଆମ୍ ଗୁଟେ ଚଟକି କରି ବି ଖାଇଦେସି, ପୁରା ମଝି ଆମର ହେଟା ଥିସି କଥା। ତ ମିଠା ପ୍ୟାକେଟ୍ ଇନ ଗୁଟେ ଧରିକରି, ବିସ୍କେଟ୍ ଗୁଟେ ଧରିକରି ଚାଲଲୁ ଘର୍। ହେଟା ବିସ୍କେଟ୍ ମର୍ ଲାଗିବ। ତ ଆସ୍ଲା ପରେ କିନି ଯେନ୍ତା ଆଇସୁଁ ଲାଇଟ୍ ପଲେଇଗଲା। ତ ତାପରେ ଚାଲ୍ ନା ଯଉଁ ଭେନି ଆମ୍ ଝାରବାର୍ ଲାଗି ସିଧା ଗଦବଦ୍। ଆରୁ ବେର୍ ବାଟେ ଆସ୍ଲି ଆରୁ ଟିକେ ବାଗି ମୁହୁଁ ପହେଲା ଧୁଇଲି, ମୁହୁଁ ପୁରା ଜଲି ଯାଉଥିଲା ଜାନିଛ ଖରା। ତ ତତଲାଗଡ଼ ପରେ ଇଟା ଟିଟଲାଗଡ଼ ପାଖେ ଅଛ ଆର୍ ତମକେ ଖରା ନାଇଁ ଜଲବା ବେଲେ ତମକେ ହେବା? ଆମର୍ ସାଇଡ୍ ସିନା ଜଙ୍ଗଲ ଯେ ଭ୍ୟୁ କେଡ଼େ ସୁନ୍ଦର, ଭ୍ୟୁ କେଡ଼େ ସୁନ୍ଦର। ଇନେ ଦେଖ ଭ୍ୟୁ, ଖାଲି ଖରା, ଖରା, ଉପରକେ ଦେଖି ନାଇଁ ପାର ଜାନିଛ, ଏତ୍କି ଖରା। ଯେନ୍ ଜାଗାତି ଜଙ୍ଗଲ ଥିସି ସେ ଜାଗା ପଛେ ଭଲ୍ ରେ ବୁଆ। ଯେନ୍ ଆଁଟ୍ ତି ନାଇଁ ଆସୁଛ, ଇ ଆଁଟ୍ ତମର୍ ଶାଶ୍ ଘରଟା ଏ। ଆମର୍ ଆଁଟ୍ ଏ ବୋଇଲେ ମୋର୍ ବାପା ଘରଟା। ସେ ଆଡ଼ଟା ମୋର୍ ବାପା ଘରଟା। ଆମ ବାପା ଘରଟା ଇ ଲୋକ ନେଇ ହେବାର୍ ଲାଗ୍ସି, ମୁଇଁ ଯେନ୍ ଜାନ ପୁଆ। ତାରପରେ କିନି ପିଲା ଦୁଇଟା ଆସିଥିଲେ, ସେମାନେ ବି ଝାରି ଲାଗଲେ। ଆରୁ ଇନ ଦେବ୍ ଆମର୍ ଗଛ୍ ଚଘବେ ପରେ ମୁନା ଗୁଟେ ଧରିକରି ଯେନ୍ ବତରେ ଯାଉଛନ୍ ଯେ କହନେ। ଆର୍ ଆମେ ଇନ କିନି ଜାଲ୍ ଧରିକରି ଠିଆ ହେଇଥିଲୁ, କାରଣ ଜଣେ ଗଛ୍କେ ଚଘିଥିଲା ଆର୍ ଆମେ ଇନ ଗଛ୍ରୁ ଆମ୍ ଯେନ୍ଟା ପଡୁଥିଲା ସେଟାକେ ଆମେ ଛିନୁଥିଲୁ। ତ ଦେବ୍ ଯେନ୍ଟା ନିଛନ୍ ମୁନାରେ ତୁଲବେ ଆର୍ ସେମାନେ ତଲକେ ଲମାବେ କିନି, ହେଥିର୍ ଲାଗି ସେମାନେ ଅଲଗେ ଚଘିଛନ୍ ଆର୍ ଆମେ ଅଲଗେ ଛିନୁଛୁଁ। ଦୁଇ ବସ୍ତା ଆମ୍ ଆସିଛୁ ବେଲକେ ସାଙ୍ଗେ ନେମୁ ଆର୍ ଯାହା ବି ପଇସା ହେବା ବଲ ତ ଦେଇଦେମୁ, ହେନ୍ତା ନେସି ଯେ ଇ ପଇସା ସବୁ ଆମେ ଖାଏମୁ। ତ ଆମକେ ନାଇଁ ଦେବାର୍ ଆମ୍, ଆମେ କିନି, ଦେଖ, ଦୁଇ ଲୋକ୍ ଏଖା ନି ପାରବାର୍ ନା। ଆମ ମଝିଆ ପା ଦଉଛେ ଧାନ୍ ଜଗି ଆର୍ ମଝିଆ ମା କିନି ବେଲେ ଦେଖ ହେଁ ହେଁ ହଉଥିସି, ତ କେତେ ହେଲେ କରବା କହ? ତ ଆମ୍ ଗଛ୍କେ ଘାଏ, ଘରକେ ଘାଏ, ଆମ୍ ଗଛ୍କେ ଘାଏ, ଘରକେ ଘାଏ ହେଇକରି ତାର୍ BP ଲୋ ହେଇଯାଉଛେ। ତ ଦୁଇ ଦିନ୍ ଆଗରୁ ଫୋନ୍, ମାନେ ହଁ, ଗୁଟେ ଦିନ୍ ଯେତେବେଲେ କିନି ଆମେ ଗନୁ, ତାର୍ ଗୁଟେ ଦିନ୍ ଆଗରୁ ଆମ ମଝିଆପା ଫୋନ୍ କରିଥିଲା ଯେ ଏଜ୍ ଫେର୍ ଗୋଡ଼୍ ହାତ୍ ଘିଚି କରି କିନି ହେ ସାଙ୍ଗେ ମୂର୍ଚ୍ଛା ମାରି ନେଇଥିଲା ନା ବୋଲିକରି। ତ ତାପରେ କିନି ଆମେ କହେଲୁ ଯେ ନାଇଁ, ଆମେ ଯିମୁ, ହେନ୍ତା ହେଲେ ଆମ୍‌କେ ତୁଲି ଆନମୁ, ଆରୁ ଯାହା ବି ଆମ୍ ହେବା ବିକିଦେମୁ ପଛେ, ଆରୁ ଫେର୍ ତୁଇ ଫେର୍ ହଇରାଣ ନାଇଁ ହଉଥିବୁ। ତୁଇ ହେ ଖରାତି ଯଉଛୁ ଆଉଛୁ, ତୋର୍ ବିପି ଲୋ ହେତିର୍ ଲାଗି ହଉଛେ, କେତେବେଲେ ବାଟେ ଘାଟେ ପଡ଼ିଯିବୁ, ହାତ୍ ଗୋଡ଼୍ ଭାଙ୍ଗିଯିବା ବୋଲିକରି ତାପରେ ମୁଇଁ କହେଲି। ତ ହେଟା ଆମ୍ କିନି ହିଆଡ଼େ ଦେବ୍ ତୁଲି ତୁଲି କରି ହେଟା ଗଦେଇଛନ୍, ଆର୍ ଇଆଡ଼କେ ସବ୍ ବେଟୁଛନ୍। ମତେ ଅଣ୍ଟା ଦୁଖଲା ବୋଲି ମୁଇଁ ଟିକେ ବାଗି ବସି ପଡ଼ଲି। ତାପରେ କିନି ସବୁ ଆମ୍‌କେ ଗୁଟେ କରି ଆମେ ବସ୍ତାରେ ଭରି କରି, ଦେଖି ପାରୁଥିବେ କେତେଟେ ତୁଲି ପକେଇଛୁଁ। ଇ ବାଟର୍ ବେର୍‌ତି, ସେ ବାଟର୍ ବେର୍‌ତି ସବୁ। ଆରୁ ଦେବ୍ କିନି ଏନ୍ତା ରସିରେ କିନି ଲମେଇ ଲମେଇ ଦଉଥିଲେ, ଆର୍ ଆମେ ରୁକି ରୁକି ପକଉଥିଲୁ। ତ କେନ୍ ବତରେ ଠିଆ ହେଇଛନ୍ ଦେଖୁଛ କିନି, ଗଛରେ ଠିଆ ହେଇଛନ୍ କି କେନ୍ ନିକେ ବୁଲି ଯାଇଛନ୍ ଆର୍ ପାର୍କରେ ଠିଆ ହେଇଛନ୍ ଯେ ସେମାନେ ହିଁ ଜାନବେ। କେତେବେଲେ ଖସରି ଯିବା ଗୋଡ଼ ବେଲେ ମତେ ବଡ଼ା ଡର୍ ଲାଗୁଥିସି। ଲେକିନ୍ ସେ ଗଛ୍ ଚଘୁ ଲୋକ୍ ମାନକେ ଡର୍ ନାଇଁ ଲାଗେ। ମତେ ତ ଦୁଲି ପୁଗଲେ ବି ଡର୍ ଲାଗ୍ସି, ଜାନିଛ, ଟୁକିଲ୍ ବେଲେ ଡର୍ ନାଇଁ ଲାଗୁଥିଲା। ତାପରେ ଆମେ କିନି ଡାଇରେକ୍ଟ ଆର୍ ଘରକେ ନାଇଁ ଗଲୁ, ସିଧା ପଲେଇ ଆସ୍ନୁ, କାରଣ ଘରକେ ଗଲା ପରେ ଫେର୍ ରନ୍ଧା ବଢ଼ା, ଖା ପିଆ କେତେ କଥା ଥିସି, କେତେବେଲେ ପାଏନ୍ ବାଦଲ୍ ବି କରବା ନି କେଁ, ତ ହେଥିର୍ ଲାଗି। ତ ବାଏ ବାଏ, ଟେକ୍ କେୟାର, ଛୋଟିଆ ଭ୍ଲଗ୍‌ଟେ ବନ୍ଦ କଲି, ରହିଲି ଆଜିର୍ ଲାଗି, ବାଏ।